ଆଜି ଏନ୍ତା ହିସାବରେ ଚିକେନ ପକୋଡ଼ା ଖାଇଦେବି, ମୁଇଁ ତ କେଭେ ଭାବି ନାଇଁ ଥିଲି। ଆରେ ବାପ ରେ! ନମସ୍କାର, ଜୟ ଶ୍ରୀ ଜଗନ୍ନାଥ। ମୁଇଁ ଏବେ ଲୁଗା ବୁନବାର୍ ଲାଗି ପଲେଇ ଆଇଛେଁ। ଇନେ ଦେଖି ପାରୁଥିବ ଦହିବରା ଅଛେ, ଚାଲ ଦହିବରା ଖାଇଦେମା, ଫେର୍ ଲୁଗା ବୁନମା। ଖାଇକିନା ଏବେ ମୁଇଁ ଲୁଗା ବୁନୁଛେଁ, ଆର୍ ଶାଢ଼ୀରେ ଗୁଟେ ନୂଆ ଡିଜାଇନର ବାନ୍ଧ ପଡୁଛେ, ଚାଲ ମୁଇଁ ତମକୁ ଦେଖାଉଛେଁ। ଦେଖିଦିଅ ଇଟା ସେ ବାନ୍ଧ ଡିଜାଇନଟା, ଆର୍ କେନ୍ତା ଦିଶୁଛେ ଯେ କମେଣ୍ଟରେ କହିବ। ଲୁଗା ବୁନିକିନା 10 ବଜେ ଇନେ ଉପରକେ ଯେନ୍ତା ଆଇଲି, ଦେଖଲା ବେଲକେ ସୂର୍ଯ୍ୟ ଦେବତା ନିହେ ବାହାରନ୍ ତାଲି 10 ବାଜିଲାନ। କାହିଁ ଲାଗି ନିହେ ବାହାରନ୍ ତାଲି ବୋଲକି ଉପରକେ ଦେଖଲା ବେଲକେ ତ ଇନେ ଆଜି ବାଦଲ ମାନେ ସୂର୍ଯ୍ୟକେ ଷ୍ଟ୍ରାଇକ୍ କରିଦେଇଛନ୍। ଏବେ ମୁଇଁ ଗାଧେଇକିନା ଖାଇବା ଲାଗି ବସିଛେଁ। ଦେଖିଦିଅ ଖାଇବାରେ କାଁ କାଁ ଅଛେ ଯେ। ଖାଇକିନା ଫେର୍ ଶୁଇ ପଡଲି, ଶୁଇକିନା ଉଠିଲି, ଇଟା ମୁଇଁ ଯାଉଛେଁ ଜହ୍ନାପଙ୍ଖ। ଫେର୍ ପଲେଇ ଆଇଲି ମୁଇଁ ଚିକେନ ସେଣ୍ଟରକେ, ଚିକେନ କିଲୋଟେ ଧରଲି ଆର୍ ଯେ ଗାଡ଼ି ଡିକିରେ ଭର୍ତ୍ତି ଦେଲି, ନହେଲେ ବାଟେ କୁକୁର ଦେଖିଲେ ଦୌଡ଼ାବା ବୋଲିକି। ଇନେ ଦେଖି ପାରୁଥିବ ପକୋଡ଼ା ଛାନ୍ଦବାର୍ ଲାଗି ଏଇଟା ସବୁ ରେଡି କରିକି ରଖା ହେଇଛେ, ପକୋଡ଼ା ଗଲା ଛନ୍ଦା ହଉଛେ। ଯେନ୍ତା ଛନ୍ଦା ସଇଲା ମୁଇଁ ଇନେ ଆନିକି ଖାଉଛେଁ। ଭିଡିଓରେ ଏତ୍କି। ଭିଡିଓ ଯଦି ଟିକେ ବି ଭଲ ଲାଗିଛେ, ଲାଇକ୍, କମେଣ୍ଟ, ସେୟାର ଆଉ ଗୁଟେ ଫଲୋଟେ କର।